ହ୍ୟାଲୋ ସାଙ୍ଗମାନେ, ସମସ୍ତଙ୍କୁ ମୋର ଜୁହାର। ତ ଆପଣମାନେ ଯଦି ଦିଲ୍ଲାଗଡ଼ ଆସୁଛନ୍ ବୋଲେ ପିପିଲି ବନ୍ଧକେ ନିଶ୍ଚୟ ଆସିବେ। ବହୁତ ବଢ଼ିଆ ଶିବ ମନ୍ଦିର ଇନ ଅଛନ୍। ତ ପାହାଡ଼ ଭିତରେ ଶିବଲିଙ୍ଗ ଅବସ୍ଥିତ। ତ ଏଇଠାନେ ସବୁଆଡ଼େ ଦେଖୁନ୍, କେତେ ବଢ଼ିଆ ପାହାଡ଼ ଅଛି। ତ ଇନକି ଟିକେ ଆସିକରି ଆପଣମାନେ ଯଦି ବସୁଛନ୍ ତ ମନ କେତେ ଶାନ୍ତି ଲାଗିଯାଏସି। ସବୁଆଡ଼େ ଦେଖୁନ୍, କେତେ କୁହୁଡ଼ି ଢାପିଛେ, କେନ୍ତା ବଢ଼ିଆ ଲାଗୁଛି। ଦେଖୁନ୍, ସବୁଆଡ଼େ କେତେ ଭଲ୍ ହେଇଛେ। ତ ଏଇଠାନ ମନ୍ଦିର କଥା ଚାଲୁନ୍ ଆପଣମାନଙ୍କୁ କହେମି। ତ ଏଇଟା ହଉଛି ଗୁମ୍ଫା ଭିତରେ ଶିବଲିଙ୍ଗ ଫୁଟିଛନ୍। ତ ଏଠାନେ ବାବା ପୂଜା କରୁଛନ୍। ତ ଗୁମ୍ଫା ଭିତରେ ଗୁଟେ ଯିବାର୍କେ ପଡ଼୍ସି। ସେଟା ସେଠାନେ ଶିବଲିଙ୍ଗ ଯେନ୍ ଅଛନ୍, ସେଠାନେ ସବୁବେଲେ ଅରିଜିନାଲ୍ ସାପଟେ ଥିସିନ। ତ ସେ ସାପ ସେଠାନୁ କାହିଁ ନିଯାଏ। ଆଉ ସେଠାନୁ ଭିତରକେ ଗଲେ ଗୋଟେ ସୋରୁମ୍ଟେ ଅଛି। ସୋରୁମ୍ଟେ ଅଛି ଯେ ସେଠାନକେ ଯଦି ଆପଣ ଯଦି ଭୁଲ ବଶତରେ ପଲେଇ ଯାଇଛନ୍, ତ ଆସି ନାଇଁ ପାରନ୍। ତ ହେଠାନକେ ନାଇଁ ଯାଇକରି ବୁଲି କିନ୍ଦ୍ରି କରି ଟିକେ ଆପଣମାନେ ଆସୁନ୍, କେନ୍ତା ବଢ଼ିଆ ଲାଗୁଛି। ତ ସେ ସୋରୁମ୍ ଯେନ୍ ବୋଲସନ୍, ହେଟା ତ କିଏ ନେଇ ଦେଖି, ସେଟା ଭିତରେ ଅଛେ। ତ ସେ ସାପଟା ଯେନ୍ ଶିବଲିଙ୍ଗ ପାଖେ ଅଛନ୍, ସେଟା କିନ୍ଦ୍ରୁଥିସନ୍। ତ ସେଟା ଦେଖବାର୍ ଲାଗି ବହୁତ ଭକ୍ତ ଆସିଥିଲେ। ଆରୁ ବୋଲବମ୍ ପାର୍ଟି ବି। ଇଟା ଶ୍ରାବଣ ମାସ, ଆପଣମାନେ ବି ବୁଲି ଆସୁନ୍।